ଯେ କାଣା ପୂର୍ବ ସରକାର ଥିଲା ବେଲେ ଝିଅମାନେ କାଣା ଏଇ ଜାଗାରେ ଧର୍ଷଣ ନି ହଉଥେ? ଏବ ସରକାରରେ ବି ଧର୍ଷଣ ହଉଛନ୍ ଆଜ୍ଞା, ପୂର୍ବ ସରକାର ଥିଲା ବେଲେ ବି ଏଇ ଜିନିଷ ହଉଥିଲା। ନ୍ୟାସନାଲ୍ ଲେଭେଲରେ ବି ଦେଖିବେ ବେଲେ ସେଇ ଜିନିଷ, ଓଡ଼ିଶାର ଆପଣ ଷ୍ଟେଟ୍ ଲେଭେଲରେ ବି ଦେଖିବେ, ସେଇ ସେମ୍ ଜିନିଷ ରିପିଟ୍ ହଉଛେ। ତାର୍ ସାଙ୍ଗେ ସାଙ୍ଗେ ଆଜ୍ଞା ଆପଣ ଦେଖୁନ୍, ଗୁଟେ ପ୍ୟାରେଣ୍ଟସର ମେଣ୍ଟାଲିଟି ଏଇ ଜାଗାରେ କାଣା ହେବା? ଗୁଟେ ଛୁଆକେ ଯେତେବେଲେ ଜଣେ ମା ବାପା ଛାଡୁଛନ୍ ଯେ ଆମର୍ ଛୁଆ ପାଠ୍ ପଢ଼ବାର୍ ଲାଗି ଯାଉଛେ, ଆମର୍ ଛୁଆ ତାର୍ ଭବିଷ୍ୟତ ଗଢ଼ବାର୍ ଲାଗି ଯାଉଛେ ଗୁଟେ ଶିକ୍ଷାନୁଷ୍ଠାନକେ ବୋଲିକରି ଭାବୁଛନ୍। ହେଲେ ସେହି ଶିକ୍ଷା ଅନୁଷ୍ଠାନ ମାନକେ ଯେତେବେଲେ ଏନ୍ତା ନିନ୍ଦନୀୟ ଘଟଣା ମାନେ ଘଟୁଛେ ଆଜ୍ଞା, ଇ ଜିନିଷ ମାନେ କାଣା, କେତେ ଜିନିଷ, କେତେ ଦୂର ତକ୍ ଇ ଜିନିଷ ମାନେ ଠିକ୍ ହଉଛେ ଆଜ୍ଞା? ଇ ଜାଗାରେ କାଣା ମାନେ ଶିକ୍ଷା ମନ୍ତ୍ରୀ ଯେନ୍ ରହିଛନ୍, ସେ ତାକର୍ କାଣା ଦାୟୀ ନିନ? ତାଙ୍କର୍ କାଣା ଇ ଜିନିଷରେ, ଇ ଜାଗାରେ ରୋଲ୍ ନାଇନ? ସେ କାଣା ଇ ଜାଗାରେ ଏନସିଓର ନି କରିପାରନ୍ ଯେ ଯେନ୍ ବି ଷ୍ଟୁଡେଣ୍ଟ ମାନେ ପଢ଼ବାର୍ ଲାଗି ଆସୁଛନ୍, ସେମାନେ ମାନେ ସେଫ୍ ବୋଲିକରି? ତାର୍ ସାଙ୍ଗେ ସାଙ୍ଗେ ଗଲା କେତେ ମାସ ଆଗରୁ ଆପଣଙ୍କୁ ଆମେ ଗୁଟେ ରେଙ୍ଗାଲି ଗାଁର ଦୃଶ୍ୟ ଦେଖିଥିନୁ ଆଜ୍ଞା, ଯେନ୍ ଜାଗାରେ ଗୁଟେ 6 କି 7 କ୍ଲାସ୍ ପଢ଼ୁଥିବା ଗୁଟେ ଛୋଟ୍ଟେ ଛୁଆ, ସେ ଛୋଟ୍ଟେ ଛୁଆର ସାଙ୍ଗେ ତାଙ୍କର ପ୍ରଧାନ ଶିକ୍ଷକ ଯେନ୍ ରହିଥିଲେ, ସେ ତାମାନେ ବାରମ୍ବାର ତାଙ୍କର ଅଶ୍ଳୀଳ ଭିଡ଼ିଓ ମାନେ ସୁଟିଂ କରୁଥିଲେ। ଯେତେବେଲେ ସେ ଛୁଆ ମାନେ ଶୌଚ କରବାର୍ ଲାଗି ଯାଉଥିଲେ କି କାଣା କରବାର୍ ଲାଗି ଯାଉଥିଲେ, ସେତେବେଲେ ତାଙ୍କର ଭିଡ଼ିଓ ମାନକେ ରଖିକରି ସେ ଛୋଟ ଛୁଆକେ ତାମାନେ ବ୍ଲାକମେଲ୍ କରୁଥିଲେ। ଏ ଛୁଆର ମୁଡ଼େ କାଣା ଥିବା ଆଜ୍ଞା, ଆପଣ ମାନେ ଭାବି ଦେଖୁନ୍, ଗୁଟେ ଶିକ୍ଷକକେ ନେଇକରି ଗୁଟେ ଛୁଆର କାଣା ମେଣ୍ଟାଲିଟି ଆଇବା, ଯେନ୍ତା କି ଯେତେବେଲେ ଏନ୍ତା ଶିକ୍ଷକ ମାନେ ପଢ଼ବାର୍ ଲାଗି ଆସୁଛନ୍, ଯେତେବେଲେ ଏନ୍ତା ଶିକ୍ଷକ ମାନେ ଆସୁଛନ୍, ଗୁଟେ ରାକ୍ଷସ ପ୍ରକୃତି ନେଇକରି ଇ ଶିକ୍ଷକ ମାନେ ଆସିକରି ଯେତେବେଲେ ଇଟା କରୁଛନ୍, ପ୍ୟାରେଣ୍ଟସ୍ ମାନଙ୍କର ମେଣ୍ଟାଲିଟି କାଣା ହେବା ଆଉ ଛୁଆ ମାନଙ୍କର ମେଣ୍ଟାଲିଟି କାଣା ହେବା ଆଜ୍ଞା? କୁହାଯାଏସି ଯେ ଶିକ୍ଷକର ହାତେ ସୃଷ୍ଟି ଆଉ ପ୍ରଳୟ ଦୁଇଟା ପଡ଼ସନ୍ ବୋଲିକରି କୁହାଯାଏସି। ଶିକ୍ଷକର ହାତେ କାଣା ପଡୁଛେ, ଇ ଜିନିଷଟା ଆପଣ ମାନେ ଏକା ନିଜେ ନିର୍ଦ୍ଧାରିତ କରୁନ୍ ଆଜ୍ଞା। ତାର୍ ସାଙ୍ଗେ ସାଙ୍ଗେ ଦେଖବାର୍ ଲାଗି ଇଟା ବାକି ରହେଲା ଯେ ସରକାର କାଣା ଇ ଜାଗାରେ ଉଚିତ ପଦକ୍ଷେପ ନେଇ ପାରବେ, କାଣା ସୌମ୍ୟାଶ୍ରୀ ବିଶିଙ୍କୁ କାଣା ନ୍ୟାୟ ଦିଲେ ପାରବେ, ନା ସବୁଥର ଭଲିଆ, ସବୁ ସରକାରଙ୍କ ଭଲିଆ ଇ ସରକାର ବି ତୁମ୍ ପଡ଼ିକରି ରହିଯିବେ।